ଦିନକର ଦିନେ ଛେଲ ମାଇ ପିଲା ହଉଥିଲେ ଲାଡ଼ଗିଲ। ଚପ ଚପ କରି ଘରାର ଗୁରସ୍ ପିଇ ଦଉଥାଏ ଛୁଆ, ଦୁଖମନା ହେଇ ମା କହୁଥାଏ, ଆଝେ ପିଇଥାରେ ବୁଆ। କାଏଲକେ ଛାଡ଼ଖାଇ ଆଏଲାନ, କାଟିଦେବେ ମୋର୍ ଟଣ୍ଟି। ଜାନିଛେଁ ଶୁନିଛେଁ ଗୁସିଆନୁ ମୋର୍ ଦାମ ବି ଗଲାନ ପଟି। ହେଲେ ପୁଅ, ଆମର୍ ଜନମ୍ ଖେତ୍ରୀ ଜନମ୍ ହତିଆରେ ଯାଏସି ଜାନ୍। ମୁନୁଷ୍ ମରଲେ ମଶାନକେ ନେସନ୍, ଆମର୍ ମୁନସର୍ ପେଟେ ଠାନ୍। ଯେତେ ଜୀବମାନେ ମଲେ ମୁର୍ଦାର ଗନସନ୍ କୁହି ସଢ଼ି, ହେଲେ ଛେଲ୍ ମୁର୍ଦାର କେନ୍ କେନ୍ ଠାନେ ରହିଲେ ନ କାଏଁ ପଡ଼ି? ଦାଁତ, ବାଲ୍, ଖୋର୍, ସିଙ୍ଗ ଯଧର ବି ହଉଥିତା ଚାବି ଖାଇ, ତେଲେ ପାଣି ଯଦି ସିଝୁଥିତା ବଲେ ହେଟା ବି ଉଠତା ନାଇଁ। ଓ ବଲେ ମା, ଜାନିଛେଁ ଜାନିଛେଁ, ହେଟାକେ ନି ହ ଭାଲି। ଛାଡ଼ଖାଇ ପରେ ପୁଷ୍ପୁନି ଦିନ ଆଉଛେ ଯେ ମୋର୍ ପାଲି। ଛେଲ୍ ସମାଜର ମଶାନ ପଦାଟା ଆଏ ମୁନସର୍ ପେଟ୍। ଟାକିଥିବୁ ମତେ ଦୁହି ମା ପୁଅ, ହେନ ସ୍ୱର୍ଗେ ପଡ଼ମା ଭେଟ୍, ଆମେ ସ୍ୱର୍ଗେ ପଡ଼ମା ଭେଟ୍।